ଚନା, କାବୁଲି ଚନା, ଫୁଲକୁବି, ଆଲୁ, ଟମାଟର ତରକାରୀ ଆଉ ଫୁଲକା ଫୁଲକା ପୁରୀ। ଇଟା ଆମେ ଏଛେନ୍ ଖାଏମୁ। ବେଶୀ ଆଉ ବନେଇ ନି ପାରନୁ, ପୁରା ଥକି ଗଲୁ କାମ କରି କରି କରି, ଏତ୍କି ହିଁ ବନେଇଛୁଁ ରାତିର୍ ଡିନର୍। ଚଲ ଫେର୍ ସବୁ ସାଙ୍ଗମାନେ ଖାଏମା ଆଜି ଦୀପାବଲି ଉପଲକ୍ଷେ ପୁରୀ ଆଉ ସବଜି, ବେସ୍, ଆଉ ମିଠା। ଗୁଡ୍ ମର୍ନିଂ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଉ ଇଟା ଆଜ୍ ଦିଆଲି ଏ, ଦେଖୁନ୍, ମୁଇଁ ଇଟା ସକାଲ୍ ହେଇଗଲାନ କେତେବେଲୁ, କାମ୍ ଧନ୍ଦା ପୁରା ପ୍ରାୟ ସାରିଦେଲିନ। ଆଉ ଇଟା ପୂଜା କରବାର୍ ଲାଗି ଫୁଲ୍ ତୁଲୁଛେଁ। ଆଉ ଆଜ୍ ଆମେ କାଁ କାଣା କରୁଛୁଁ, ଭଲ୍ ଭଲ୍ ଭିଡ଼ିଓ ମାନେ ଅଛି, ଚାଲୁନ୍ ସଙ୍ଗେ ଦେଖମା। ଆଉ ମୋର୍ ଭିଡ଼ିଓ ଯେନ୍ମାନେ ଦେଖୁଛନ୍ ସଭେ ସବସ୍କ୍ରାଇବ୍ କରବେ, ଗୁଟେ ଲେଖା ଲାଇକ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ଚାଲୁନ୍ ଫେର୍ ଦେଖମା ଆଗକେ କାଁ କାଣା ଆମେ କରୁଛୁଁ ଆଜି। ଆଉ ଇଟା ମୁଇଁ ସକାଲର୍ ସବୁ ମୋର୍ କାମ୍ ଧନ୍ଦା ସାରିଦେଲି। ଆଉ ଆମର୍ ତ କମ୍ପାନୀ ଚାକିରି ଏ, ଛୁଟି ନି ଥାଏ ଆମର୍, ଗଭର୍ନମେଣ୍ଟ ନୁହେଁ ସେ, ବୋଇଲେ ଦିଆଲି ଛୁଟି ନି ଦିଏ ଆମକେ। ହେଲେ ମୁଇଁ ଡ୍ୟୁଟି ପଲାଲି ସବୁ କାମ୍ ସାରିକିରି। ଆଉ ଆମର୍ ସିଲିକେ ମୁଇଁ ସବୁ କାମ୍ ବତେଇ ଦେଇଥିଲି କାଁ କାଣା କରୁ ବୋଲିକିରି। ଆଉ ଇଟା ଦିଆଲି କାଞ୍ଚି ମାନକେ ସେ ଧୁଇ ଧୁଆ କରି ବତରାଲା, ସେ ଖରାଥି ସୁଖାଲା, ହେନ୍ତା କଲେ ଟିକେ ଆମକେ ଭଲ୍ ଲାଗ୍ସି। ନାଇଁ ତ ଇନେ ସେନେ ସଭେ ଟାଉଣି ଟୁଣା ଦେସନ୍, ଭଲ୍ ବି ନି ଲାଗେ। ଆଉ ତେଲ୍ ବି ପିଇସି ଟିକେ ନି ବତରାଲେ। ହେଲେ ଆମେ ବତରେଇ ଦେସୁଁ ଆଉ ହେନ୍ତା ସୁଖେଇ ଦେସୁଁ ଖରା ଟିକେ, ତାପରେ ରାତି ଦିଆ ଜାଲସୁଁ। ଆଉ ଇଟା କିଚେନ୍ କ୍ଲିନ୍ କରୁଛେ ଆମର୍ ସିଲି। ଯେତ୍କି ତାର୍ ଦ୍ୱାରା ହେଲା ସବୁ ଛୁଆ ଲୋକଟା କ୍ଲିନ୍ ଫ୍ଲିନ୍ ସବୁ କରିଛେ ଦିଆଲି ଲାଗି। ଆଉ ଆଘର୍ ବାଗି ତ ମୁଇଁ ଘରେ ଟିକେ ଥିଲି ବେଲେ ସବୁ କରିଧରି ବି ଲାଗୁଥିଲି, ଏଛେନ୍ ଆଉ ଡ୍ୟୁଟି ଯିବି କି ସେଟା କରିବି, ଏବସେଣ୍ଟ ବି ହେନ୍ତା କରି ନି ହୁଏ, ହସ୍ପିଟାଲ୍ ଚାକିରି ଏ। ଆଉ ଜଣେ ମ୍ୟାନେଜ୍ କରବାର୍ ନି ଥିଲେ ନି କରି ହୁଏ ଏବସେଣ୍ଟ, ବାଧ୍ୟ ଯିବାର୍ ଲାଗି। ଇଟା ସିଲି ସବୁ ଆଜି ଆମର୍ ପୂଜା ଘରକେ ଇଟା ସବୁ ସଫା ସୁତରା କଲା, ଜୁଲା ଜୁଲି ଝାଡ଼ଲା, ଆଉ ଇଟା ପୁଛା ଲଗଉଛେ। ଆଉ ମୁଇଁ ସବୁ କରିଦେବି ମା କହେଲା, ଇଟା ସବୁ ପ୍ରାୟ ସବୁ କରି ସାରିଥିଲା ମୋର୍ ଆଏବାର୍ କେ। ଦେଖୁନ୍ କାଁ କାଁ କରୁଛେ, ଚାଲ ଯିମା ଦେଖମା ଫେର୍। ଆଉ ଇଟା ପୁଛି ପୁଛା ସାରଲା, ସବୁ ଘର୍ ମାନକେ ସବୁ ଆଡ଼େ କ୍ଲିନ୍ କରି ସାରଲା। ଆଉ ଲାଷ୍ଟ ଇଟା ଆମର୍ ଛତ୍ ଉପର୍କେ ଗଲା, ଆଉ ସେ ଆମ୍ ଗଛ୍ ଗୁଟେ ଯେନ୍ ଆମର୍ ଅଛେ, ସେଟା ଛତ୍ ଉପରେ ପୁରା ଠିକ୍ ଅଛେ, ତୁଲି ବନସି ବଢ଼ିଆ, ହେଟା ଆମ୍ ପତର୍ ମାନେ ଆନଲା। ଆଉ ଇଟା ଦେଖୁନ୍, ଆମର୍ ବାଟ୍ ଦୁଆରେ ଇଟା ଆମ୍ ତରନ୍ ଦଉଛେ। ଆଉ ଏକଲା ସବୁ କରୁଛେ, ଧରି ଧରା ବି ଲୋକ୍ ଇନ, ବାକି ବଢ଼ିଆ କରିଥିଲା, ମୁଇଁ ଆଜି ବି ଦେଖିଲି। ଦେଖୁନ୍ କେନ୍ତା କରୁଛେ ଯେ, ଆପଣମାନେ ବି ତ ଆପଣଙ୍କର୍ ଘର୍ ଏନ୍ତା ଦିଆଲି ଦିନେ ସଜେଇଥିବେ। ଆଉ ଦିଆଲି ଦିନେ ଟିକେ ଏନ୍ତା କରଲେ ମନ୍ଟା ବି ଶାନ୍ତି ଲାଗ୍ସି, ଭଲ୍ ଲାଗ୍ସି ପୂଜା ପାଠ୍ ଟିକେ ଭଲ୍ କରି କରଲେ। ଆଉ ଇଟା ସବୁ କାମ୍ ସାରଲା ବେଲେ ବେଲ୍ ବୁଡ଼ି ଯାଇଥିଲାନ, କପଡ଼ା ତାର ପଡ଼ିଥାଏନ, କେନ୍ ଆଡ଼େ ବୋଲିକିରି କରବା ବେଲେ ଏଟା କପଡ଼ା ତାର ସବୁ ନେଇଗଲା, ଦିଆ କାଞ୍ଚି ମାନକେ ସବୁ ନେଇକି ରଖିଦେଲାନ ଘରେ। ଆଉ ଇଟା ରଙ୍ଗୋଲି କାଟବାର୍ ଲାଗି ଆମର୍ ଦୁଆର୍କେ ଇଟା ବନ୍ଧଉଛେ, ସବୁଆଡ଼େ ଝାଡ଼ୁ ଫାଡ଼ୁ କରଲା। ଟମିର୍ ଯତ୍ରା ଦେଖୁନ୍, ଯେନେ ଚତରାବା, ବନ୍ଧାବା, ଧୁଇବା, ହେନେ ଆସିକି ଠିଆ ହେବା ଆଉ ଶୁଇସି ବି ଏଠାନେ। ଆଉ ଇଟା ପଟିଆ ପାରଲାନ, ବସିକିରି କରବା ଏଛେନ୍। ରଙ୍ଗୋଲି କାଟବା, ଏଟା ସବୁ ମୁର୍ଜ ଫୁର୍ଜ ସବୁ ଆନଲାନ ଭିତରୁ। ଆଉ ଇଟା ଦେଖୁନ୍, ସବୁ ପ୍ରକାର, ଯେତେ ପ୍ରକାର ବି ଅଛେ, ସବୁ ମିଶେଇ ମୁଶା କରି ଇଟା ବନଉଛେ। ଦେଖୁନ୍, କେନ୍ତା ପ୍ରକାର ବନଉଛେ, ମୁର୍ଜ କାଟୁଛେ ଇଟା ରଙ୍ଗୋଲି। ଆଉ ସମସ୍ତେ ତ ଦିଆଲି ଦିନେ କାଟସନ୍। ଦେଖୁନ୍ ଫେର୍ କେନ୍ତା କରୁଛେ ଇଟା। କାଣା ଆନିଛୁ ମା ଇଟା? ଏ ସବୁ ଦିଆଲି ଉପଲକ୍ଷେ ମିଠା ଆମର୍ ସିଲିକେ ମୁଇଁ ଆନି ଦେଇଛେଁ। ହ୍ୟାପି ଦିୱାଲି ମା। ହ୍ୟାପି ଦିୱାଲି ବେଟା। ଏ ବା, ବାପା ବି ଆନି ଦେଇଛନ୍। ଆଜି ବି ମିଠା। ଏତ୍କି ମିଠା ଖାଇବି ମୁଇଁ? କେନ୍ଟା ତୁଇ ଖାଇବୁ? ଇଟା ଫୁଲ୍ ଟିକେ ଆନିଛେଁ। ଇ ମା, ଏନ୍ତା, ଇ ମା, ଦେଖ ମା, କେତେ ଛୋଟ୍ ଛୋଟ୍ ପ୍ୟାକେଟ୍ ଝିରଝିରି ଏ। ଆଉ ଟିକେ ସିନା ଆନି ଦେସି ତ। ଯୁଡ଼େ ନ ପ୍ୟାକେଟ୍ ଆନିଛ ଝିରଝିରି। ଏ ଆମର୍ ସୁଜୁକେ କାଁ ଟିକେ କେନ୍ ପକୋଡ଼ା ଟିକେ ଦିଅ, ସାବାସ୍। ଏ ଚକରି ଖେଲିବି କା ମୁଇଁ? ମିଠା କିନି ସେ ଶନିବାର ଦିନୁ ଆଏଲାନ ଆମର୍ ଲାଗି। କେନ୍ କଣ ଆଉ ଇଟା ଆନିଛେ। ମୁଇଁ ଏ କ୍ଲାସ୍‌ର ଛୁଆ କେଁ ମା? ମତେ ଏତ୍କି ଟିକେ ଦେଇଛେ। ଇଟା ଦେଖୁନ୍, ଆମର୍ ଆଜ୍ଞା ଆନି ଦେଇଛନ୍, ସିଲର୍ ବାପା, କଲରଫୁଲ୍ ଦିଆ ଆଉ ପ୍ଲେନ୍ ଦିଆ ବି ଆନିଛନ୍ ଘିନି କରି। ଆଉ ଗାଁ ଥି ବୁଲେଇ ଆନ୍ଲାଟା କିନି ଟିକେ ରେଟ୍ କହୁଛନ୍, ବାକି ଟାଉନ୍ ଆନ୍ଲା ପଛେ ଟିକେ ଠିକ୍ ଅଛେ। ଆଉ ଇଟା ଦେଖୁନ୍, ଦିଆ ସବୁ ଆମେ ଜାଲି ଦେଲୁନ ଦୁଇ ମା ଝି। ମୋର୍ ଆସୁନ୍ ଆସୁନ୍ ଟିକେ ଲେଟ୍ ହେଇଯାଇଥିଲା ଡ୍ୟୁଟିନୁ, ବାକି ହେଲେ ବି ସବୁ ହରବରି ହୁରାକି ଧୁଇ ଧୁଆ ହେଇକିରି, ଗାଧି ଗୁଧା କରି ସବୁ ପୂଜା ପୂଜି କର୍ଲି। ଆଉ ଇଟା ଆମର୍ ଗାଁର ଏ ଦେଖୁନ୍, ପାଖର୍ ଏନ୍ତା ସଜେଇଛନ୍, ଏଟା ଛୁଆମାନେ ବନେଇଛନ୍ ଦିଆଲି ଘର୍। ଆଉ ଗାଁ ଥି ବି ବଢ଼ିଆ ଲାଗ୍ସି ଦିଆଲି ମାନବାର୍ ଲାଗି। ଆମେ ତ ଗାଁର ଲୋକ୍ ଆଁ, ବାକି ଗାଁରଟା ଆମକେ ବହୁତ୍ ଭଲ୍ ଲାଗ୍ସି, ଗାଁ ଥି ରହୁଛୁଁ ଆମେ। ଆଉ ଦେଖୁନ୍, ଇଟା ଆମର୍ ବାଟ ଦୁଆରେ ପାଖେ ଆଖେ ପଡ଼ିଶା ମାନେ ସବୁ ବନେଇଛନ୍, ରଙ୍ଗୋଲି ବନେଇଛନ୍, ଆଉ ବହୁତ୍ ଭଲ୍ ଲାଗ୍ଲା। ଆଉ ଆପଣମାନେ ବି ସବୁ କେନ୍ତା ଦିଆଲି ମନାଲେ, କେନ୍ତା ରଙ୍ଗୋଲି କାଟ୍ଲେ ଯେ ବତାବେ କମେଣ୍ଟ କରିକିରି। ଆଉ ଦିଆଲିଟା ଯାହା ହେଲେ ବି ଗୁଟେ ବହୁତ୍ ବଡ଼୍ ପର୍ବ ଏ, ସବୁଆଡ଼େ ମାନସନ୍ ଆମର୍ ଓଡ଼ିଶା ଥି। ଦେଖୁନ୍, ଛୁଆମାନେ ଝିରିଝିରି ଫୁଟଉଛନ୍, ସିଲି ଘାକେ ବାହାରୁଛେ, ବାକି ଆମର୍ ଟମି ଲାଗି ଆମେ ଗେଟ୍ ଖୁଲି ନି ପାରବାର୍, ସେ ବହୁତ୍ ଡରୁଛେ। ଆଉ ଇଟା ମୁଇଁ ମହାଲକ୍ଷ୍ମୀ ବସାଲି, ପ୍ରସାଦ୍ ଛଡ଼ାଲି। ଆଉ ଇଟା ଘିନିଛେ ମୁଇଁ ଦେଖୁନ୍ ଗୁଟେ ଦିଆଲି ଉପଲକ୍ଷେ ରୂପାର ଲକ୍ଷ୍ମୀ ଆଉ ଗଣେଶ ଅଛନ୍, ଭଲ୍ ଲାଗଲା ମତେ। Happy Diwali to all my friends. ଜୁହାର୍। ଚାଲୁନ୍ ଫେର୍ ସଭେ ଯିମା, ଫୁଟ୍କା ଫୁଟାମା, ଦିଆ ଜାଲମା, ରଙ୍ଗୋଲି ବନାମା। ଚାଲୁନ୍। ଆଉ ଦେଖୁନ୍, ଇଟା ସବୁ ମୁଇଁ ଦିଆ ଦୁଇ ଜଲେଇ ଦେଲିନ। ଆଉ ଇଟା ନେଇକିରି ଆମର୍ ବାଟେ ଯେନ୍ ଯେନେ ଦେବା କଥା ସବୁନେ ଦଉଛୁଁ, ଇଟା ଗୁଟେ ଗୁଟେ ନେଇ ନେଇକିରି। ଆଉ ଦିଆଲି ଦିନେ ସମସ୍ତଙ୍କର୍ ଆଡ଼େ ଅଲଗା ଅଲଗା ଟ୍ରାଡ଼ିସନ୍ ଅଛେ। ଆଉ କେନ୍ ମାନେ ପିଠା ପନା ବନାସନ୍, କେନ୍ ମାନେ ଛେନା ପନା କରସନ୍। ଆଉ ଦିଆଲି ଦିନେ ମା କାଲି ଠାନେ ଲୋକ୍ ବୁକା ବୁକି ବି ଯେନ୍ ମାନକେ ମାନସି ଦେସନ୍, ମାଂସ ବି କରସନ୍। ବାକି ଇଥର ଦିଆଲି ସୋମବାର ପଡ଼ିଥିଲା। ଆମର୍ ଆଡ଼େ ସୋମବାର ଲକ୍ଷ୍ମୀ ପୂଜା ଆଉ ମଙ୍ଗଳବାର କାଲି ପୂଜା ଥିଲା। ଦୁହି ଦିନ ହେନ୍ତେଇ ଖାଇ ନି ବନେ ଆଇଁଷ। ହେଥିର୍ଲାଗି ଆମେ ଏନ୍ତେଇ ପିଠା ପନା କରିକି ଖାଏଲୁଁ। ଯେନ୍ଟା ହେଲା ମିଠା ଜିନିଷ୍ ସବୁ ଖାଏଲୁଁ ପିଇଲୁଁ ସାଦା ଉପରେ। ଆଉ ଇଟା ଦେଖୁନ୍, ମୁଇଁ ରଙ୍ଗୋଲି ନେ ଇଟା ଦିଆ ସବୁ ଜଲଉଛେଁ। ପ୍ରାୟ ସବୁ ବର୍ଷ ମୁଇଁ ଏନ୍ତା ହିଁ କରସିଁ, ଆପଣମାନେ ବି କରୁଥିବେ। ଆଉ ଦେଖୁନ୍, ଫେର୍ ଆମେ ଦୁଇ ମା ଝି କେନ୍ତା କଲୁଁ, ଆମର୍ ଘରେ ତ କେହି ନାଇଁନ। ଆଉ ଲଭଲି ତୋର ହେଲା ସେନେ, ଆଉ ତାର୍ ବାପା ନି ଥେଇ, ତାକର୍ କାମେ ଯାଇଥିଲେ। ଆଉ ମୁଇଁ ଆଉ ସିଲି ଆଉ ଟମି କରି ଇଟା ଆମେ ଦିଆଲି ମନେଇଛୁଁ। ଆଉ ଭଗବାନଙ୍କର୍ ଦୟାରୁ ସବୁ ଭଲ୍ ଭଲ୍ ହିଁ ହେଲା, ଆଉ ବହୁତ୍ ଖୁସ୍ ବି ଲାଗୁଥିଲା ମତେ ଇ ଦିନ୍ଟା। ଆଉ ଆପଣମାନେ ବି ସବୁ ଖୁସିରେ ସବୁ ଦିଆ ଜଲେଇଥିବେ, ରଙ୍ଗୋଲି କାଟିଥିବେ, ଭଲ୍ କରି ମନେଇଥିବେ ବୋଲି ଆଶା। ଆଉ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ ସମସ୍ତେ। ଦେଖୁନ୍, ଇଟା ସିଲି ମତେ ଚାଲ୍ ଫଟକା ଫଟାମା କହୁଛେ। ଆଉ ଆମେ ଦୁଇ ମା ଝି ଇଟା ସେ କାଣା କହେସନ୍ କି ଝିରଝିରି ଫୁଟାଲୁଁ। ଆମେ ତ ଡରସୁଁ ବାନ୍କେ, ବଡ଼୍ ବଡ଼୍ ଏନ୍ତା ଫଟକା ମାନକେ। ଆଉ ସେ ଚକ୍ରି ବାନ୍ ତାର୍ ବାପା ଆନି ଦେଇଥିଲେ, ଆମେ ଦୁହି ଲୋକ୍ ସେଟା ଜାଲନୁ ଆଉ ଏନ୍ଜୟ କର୍ନୁ। ଦେଖୁନ୍ ଫେର୍ ଆମର୍ ସିଲି କେନ୍ତା କରୁଛେ ଯେ। ଆଉ ଛୁଆ ଯେତେ ବଡ଼୍ ହେଲେ ବି ମା'ର୍ ଆଁଖିଥି ଛୁଆ ଛୁଆ ହିଁ ଏ। କହିଥିଲି ମୁଇଁ, ଯେନ୍ଟା ହେ ଯୁଡ଼େ ଆନି ଦେବ ସିଲିକେ କହିଥିଲି, ସେ ଯେନ୍ଟା ପାରସି ଫଟେଇ। ଆଉ ଦେଖୁନ୍ କେନ୍ତା ଏନ୍ଜୟ କରୁଛୁଁ। ଆଉ ହେଟା ଫଟକା ଫଟକି ସବୁ ଫଟେଇ ସାଇଲୁଁ। ସିଲି ଆଉ ମୁଇଁ ଧୁମ୍ ଏନ୍ଜୟ କଲୁଁ। ଆଉ ମତେ ବହୁତ୍ ଖୁସି ବି ଲାଗ୍ଲା। ଆଉ ଇଟା ଫ୍ରେଶ୍ ଫୁର୍ସା ହେଲୁଁ, ଧୁଇ ଧୁଆ ହେଲୁଁ ଟିକେ ଆସିକିରି। ଆଉ ମୁଇଁ ଥକି ଥୁକା ଯାଇଥିଲି ନ ପୁରା, ଡ୍ୟୁଟି ବି ଯାଇଥିଲି କିନି, ଆଉ ଆଇଲି, ସବୁ ଆରେଞ୍ଜମେଣ୍ଟ ବି କଲୁଁ, ଦୁଇ ମା ଝି ମିଶିକିରି କଲୁଁ, ଯାଇକି ମତେ ଥକି ଲାଗିଯାଇଥିଲା ନ। ଆଉ ଇଟା ଦେଖୁନ୍, ଫେର୍ ଫ୍ରେଶ୍ ହେଇକିରି ଆସ୍ଲୁ ଆମେ ଇଟା ଖାନା ଖୁନି ବନାବାର୍ ଲାଗି ରୋଷେଇ ଘରକେ। ଆଉ କାଣା କାଣା ବନାଲୁ ଏସବୁ ଦେଖୁନ୍ ଦିୱାଲୀ ଦିନ। ଆପଣମାନେ ଆସୁନ୍, ସମସ୍ତେ ମିଶିକିରି ଖାଏମା। ଇଟା ଫୁଲକୁବି ମସଲା ବନେଇଥିଲୁଁ ଆଉ ପୁରୀ ଛାନିଥିଲୁଁ। ଦେଖୁନ୍ ଫେର୍ ଆଲୁ ଚନା ତରକାରୀ କରିଥିଲି। ଆଲୁ, କାବୁଲି ଚନା ଆଉ ଫୁଲକୁବି କରିକି ମସଲା ବନେଇଥିଲି ଇଟା। ଆଉ ପୁରୀ ଛାନିଥିଲି। ଦେଖୁନ୍ ଇଟା। ଆଉ ଆମର୍ ସିଲି ସବୁ ବେଲା ବେଲି କରିଥିଲା କହୁନ୍ ତ। ଅଟା ବି ଚିଟକିଥିଲା, ପୁରୀ ଛାନି ବି ଲାଗଲା, ମୁଇଁ ବି ଛାନ୍ଲି ଅଧା। ଆଉ ଇଟା ଖାଏଲୁ ସମସ୍ତେ ମିଶିକି, ଭଲ୍ ଲାଗୁଥିଲା, ସବଜି ବି ଭଲ୍ ଲାଗୁଥିଲା। ଆଉ ଦେଖୁନ୍, ସବଜିର ଲୁକ୍ ବହୁତ୍ ସୁନ୍ଦର୍ ଦିଶୁଛେ। ଆପଣମାନେ କାଣା କାଣା ଖାଇଲେ ଯେ ବତାବେ ଏଇ ଦିନ, କେନ୍ତା ଏନ୍ଜୟ କଲେ ଯେ। ଆମେ ତ ପ୍ରାୟ ଏନ୍ତି ହିଁ ବନାସୁଁ କହୁନ୍, ଆଉ ସାଦା ଏ କିନି ଆଜିରଟା, ଏଇ ସବୁ ଖାଏଲୁ ଆମେ। ମା, ତରକାରୀ ରେଡି ହେଇଗଲା? ହଁ ବେଟା, ଧନିଆ ପତ୍ର ଟିକେ ଦେଇଦେବୁ ବେଟା ଟିକେ। ବହୁତ ସୁନ୍ଦର ହେଇଛେ ତରକାରୀ। ସୁନ୍ଦର, ସୁନ୍ଦର, ସୁନ୍ଦର ଦିଶୁଛେ। ଆଉ ତରକାରୀ ସାଙ୍ଗେ? ତରକାରୀ ସାଙ୍ଗେ ଫୁଲକା ଫୁଲକା ପୁରୀ। ଆମର ପୁରୀ ଗରମ ଗରମ ତରକାରୀ ରେଡି ହେଇଗଲା। ତରକାରୀ ଚନା, କାବୁଲି ଚନା, ଫୁଲକୁବି, ଆଲୁ, ଟମାଟର ତରକାରୀ ଆଉ ଫୁଲକା ଫୁଲକା ପୁରୀ। ଇଟା ଆମେ ଏଛେନ୍ ଖାଏମୁ। ବେଶୀ ଆଉ ବନେଇ ନି ପାରଲୁ, ପୁରା ଥକି ଗଲୁ କାମ କରି କରି କରି, ଏତ୍କି ହିଁ ବନେଇଛୁଁ ରାତିର୍ ଡିନର୍। ଚଲ ଫେର୍ ସବୁ ସାଙ୍ଗମାନେ ଖାଏମା ଆଜି ଦୀପାବଲି ଉପଲକ୍ଷେ ପୁରୀ ଆଉ ସବଜି, ବେସ୍, ଆଉ ମିଠା।